ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡା ଷ୍ଟୋ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇଟା ବହୁତ ଦିନ ହେଲାନ ଭିଡ଼ିଓ ମାନେ ନି ଯିବାର୍ କେ, ଆଉ ଦେଇ ଏକା ନି ପାରବାର୍ ଭିଡ଼ିଓ ମାନେ। ଇଟା ସକାଲୁ ଆଜି ଆରମ୍ଭ କଲିନ। ସକାଲୁ ବୋଲେ ଇହାଦେ ଫେର୍ ବି ହେଇଗଲାନ 9 ଉପରକେ, ତ 9:30 ଆଡ଼କେ ହେଇଗଲାନ। ଭିଡ଼ିଓରେ କଣ୍ଟିନ୍ୟୁ ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଯେନ୍ ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଇଟା 9:30 ହେଇଯାଇଥିଲାନ, ଆଉ ମୁନି ଆମର୍ କଲେଜ୍ ବାହାରଲାନ, ଯେନ୍ଟା କି ଚକେଲ୍ ଟିଫିନ୍ କରିଥିଲି। ଆଜି ଟିଫିନ୍ ଖାଇକରି ଯାଉଛେ, ଟିଫିନ୍ ବି ନି ନେଇ, ତାର୍ ଏକ୍ଜାମ୍ ଇଟା ଚାଲୁଛେ, ବଏଲେ ଇଟା ସେ ରେଡ଼ି ହେଇକରି ଇଟା ଗଲାନ। ତ ଇଟା ବାହାର୍ ଆଡ଼କେ ଆଇଛେଁ, ଦେଖୁନ୍ ଇଟା ଜୁଟୁଛନ୍, ବଏଲେ ନି ବକ୍ ମାନେ କେତେ ଖାଇବାର୍ ଲାଗି ଆଉଛନ୍। କାଣା ଏଟା ଖାଉଛନ୍? କେଚୁଆ। ସେ ଗାଡ଼ିର୍ ତଲକେ ପୁରା ପଲେଇ ଯାଉଛନ୍। ସେ ଗାଡ଼ିର୍ ଚକା ଭିତରକେ ପୁରା ପଶି ସେ ବକ୍ ମାନେ ଖାଇବାର୍ ଲାଗି। ବକ୍ ମାନେ ଅଛନ୍ ଏଟା ସେ ଯେନ୍ ନଡ଼ା କୁହିଲାଟା ଦିଆ ହେଇଛେ ଯେ ନି, ସେଥିର ଲାଗି ଏଟା ଖାଇବାର୍ ଲାଗି। କେତେ ସୁନ୍ଦର ଦିଶୁଛେ ପୁରା। ତ ଏଇଟା ମୁଇଁ ବାରିକେ ଆଇଛେଁ, ଦାଦା ମଝିଆ ଦାଦା ବି ଆଇଛନ୍, ଭେବା ବି। ଏଇଟା ବହୁତ ଦିନ ହେଲାନ ବାରିକେ ନି ଆଇଛତେ। ଆର୍ ଇଥର ନି ଆମ୍ବୋଲ୍ ମାନେ ନାଇଁ ଆସି ଗଛେ, ଆମର୍ କେହିନି ଗଛେ ନାଇଁ ଆସି। ଇନ ଇ ଗଛେ ବି ଆଜି ନାଇଁ, ଇଥର ନାଇଁ ଆସି। ଗଲା ଥର ତ ପୁରା ଡାଲ୍ ଭାଙ୍ଗି ଯାଇଥିଲା। ତ ଏଇଟା ନି କାଏଁ ଥିଲା, ଏଇଟା ଆଇଛୁ ବାରିକେ ସବୁ। ଏଇଟା ବହୁତ ଦିନ ହେଲାନ ନି ଆଇଛତେ, ଟାଇମ୍ ଏକା ନି ପାଉଛେ, ସେଟା ଭିଡ଼ିଓ ବି ତ ଦେଇ ନି ପାରବା। ତ ମାକଡ଼ ସବୁ ଖାଇଦେଲେ। ଏଇଟା ଝୁନଗା ହେଇଛେ ଗୋ, ଇ ବା ବୁଢ଼ା ହେଇଗଲାନ ଗୋ, ଆମେ ଏଇଟା କେତେ ଦିନ ହେଲା ନି ଆଇବାର୍ ଯେ। ହେଁ? ଗଲା, କିହେ ବି ନି ଦେଖବାର୍ କେଁ ଗୋ, ତୁମେ ମାନେ କିହେ ନି ଆସବାର୍ କେଁ? ଇଏ ବା ମୂଷା କୁଡ଼ି ଦେଲାନ ସବୁ ଯାକ। ବାଇଗନ୍ ଅଛେ କି ନି? ବାଇଗନ୍ ଆରୁ ନି କେଁ ସବୁ ପୁରା ମାକଡ଼ ଖାଇଦେଲା। ଝୁନଗା ଗଛ ଗୁଚା ପୁରା ଘିଚି ଦେଇଥିଲା। ପାତଲ ଘଣ୍ଟା ସବୁ ଇଟା ମୂଷା କୁଡ଼ି ଦେଲାନ, ମୂଷା ଲାଗଲାନ, ମାକଡ଼ ଲାଗଲେନ। ତ ମାଖନ୍ ସବୁ ତୁଲି ଦେମୁ ଇହାଦେ ଇଟା, ସେଥିର ଲାଗି ଆଇଛୁଁ। ମାଖନ୍ ବି ଆମର୍ ପାଚି ଗଲାନ ହଏ। କୁହି ଯିବାନି ହେଲେ, ପୁଛି ଦେମା ଭଲ୍ କରି ଉଦା କପଡ଼ାରେ ହଏ। କେତେ ବାଇଗନ୍ ହେଇଥିଲା, କେତେ ପୁରା ଝୁନଗା, ଏଟା କଷି ମାନେ ଧରଲାନ। ଏ ପୋକ୍ ଲାଗି ଯାଉଛେ ଟିକେ ଗୋ। ଏ ଦେଖ, କୁଡ଼ି ଦେ। ଇ ବା କେଡ଼େ କେଡ଼େ। ବାବା, ଏଟା ମୂଷା ଖାଇ ଦଉଛେ ପାତଲ ଘଣ୍ଟା। ହେଲା। ହଏ। କମ୍ ଦେଲେ ଖାଇଲା ଆଉ ଏଇଟା କରି କରି। ଜିନିଷଟେ ଜଗେଇଥିଲେ ହେଲେ ଭଲ୍ ଲାଗ୍ସି। ବାଇଗନ୍ ବି ଅଛେ। ହଏ ଗୋ। କୁହି ଯାଇଥିତା ପଛେ ପଛେ। ହଁ, ହଁ। କେତ୍ରି ଥିଲେ ନ କାଏଁ ସେ। ଇଟା ମୂଷା ଖାଇଦେବେ, ଅଲଗା ଲୋକ୍ ତ ନି ଖାନ୍, ମୂଷା ଖାଇଦେବେ। ମା, ଓ ଦାଦା, ଝୁନଗା କେତେଟେ? ଝୁନଗା। କିଏ ଆମେ ଆଏବାର୍ ନି। ଉଷୋ ଆର୍ ଟିକେ ଟିକେ ଦେଇଦେବ ଗୋ ଭେବା। ଆର୍ ଟିକେ ଦେଇଦେବ। ହେଁ? ମୂଷା ଖାଇଦେଲା କେଁ? ନାଇଁ, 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 ସବୁ କୁହି ଯାଉଛେ। କେଡ଼େ କେଡ଼େ କଷି ହେଇଛେ ଆମର୍ ଜହ୍ନି, ସବୁ କୁହି ଗଲାନ। ପାଏନ୍ ନାଇଁ ଦେବାର୍, ଶୁଖି ଗଲାନ। ହଁ, ହେଇଛେ, କେତେଟେ କଷି ହେଲାନ ନି ହେଲେ। କେତେ ସବୁ ଆମେ 2 ଦିନ ନାଇଁ ଆସିଛେ, କେତେ ଝୁନଗା ହେଇକରି ବୁଢ଼ା ହେଇଗଲାନ। ହଁ। କାହା କାହାକେ ଦେଇ ଦେଇଥିବେ ନା ଗୋ ହେବା। ମାଖ ଇ ବାଇଗନ୍ କେ 10 ଟଙ୍କା ଲେଖା କେଜି ହେଇଛେ, ଆର୍ କେ ନେବା ଇ ବାଇଗନ୍ କେ? ହଁ, ମାକଡ଼ ଖାଇଥିବେ ତ ଖାଇଥିବେ, ନି ହେଲେ ହେଟା ନି ଫଲବାର୍ ତାଲି। ଇଟା ଫୁଲ୍ ଧରୁଛେ ଟିକେ ଟିକେ, ମଝିରେ ମୁଟେ ଫୁଲ୍ ନି ଥାଇ। ତ ଯତନ୍ ନେଇ ଆଇଲ ଦେଖି ବୋଇଲେ ଦିନେ କେ ଇଟା ହେଇଯାଏସିନ। ହେଁ। ଇଟା ସେ ଆର୍ 2 ଦିନ ଯଦି ଲଗାତାର ଉଷୋ ଦେଇଦେଲେ ନି, ଭଲ୍ ଫଲବା ଗୋ। ପହେଲା ପହେଲାଟା ବଡ଼ ବଡ଼। ନାଇଁ। ଏଟା ମାକଡ଼ ବି ନି ଦେଖି କି ମୁନୁଷ୍ ବି ନି ଦେଖି। ଇ ଭିତରକେ ଦେଖି ଦେଖ ତ। ଅଛେ କାଏଁ ଯେ ଆରୁ? ଇ ଭିତରକେ ଦେଖି ଦେଖ। ଆମର୍ ମାଖନ୍ କେତେ ପାଚିଛି। ଇଟା ବେଗରେ ଭରି ନେବ ସିନେ, ବେଗଟେ ନି ଆନଲାନ ଯେ। ଫୁଲ୍ ଦୁଇଟା ତୁଲ୍ ଦେସି। ଆମର୍ ଲାଲ୍ ଭାଜି ହେତେ ଦିନୁ ଯେନ୍ ପହେଲା ଦେଲା ଦିନୁ ସେ ଗଛଟା ଅଛେ ଯେ ସୁନ୍ଦର ଦିଶୁଛେ ହେଲେ। ନି କେଁ? ଇଟା ଅଧା ପିଆଜ ସରି ଆଇଲାନ, ଆଉ ଇଟା ହଉଛେ ଆଜି ଟିକେ ଲେଟ୍ ହେଲା ରାନ୍ଧବାରଟା, ତ ମାଖନ୍ ମାଖନ୍ ସବୁ ତୁଲି ଆନଲୁ ବାରିରେ ଯାହା ଥିଲା। ଆର୍ ମାକଡ଼ର ମାଡ଼େ ନି କିଛି ବି ନି ହେବାର୍, ବରି ବି ଖାଇ ଦଉଛନ୍ ମାକଡ଼ ମାନେ। ତ ଆଜି ଲିଆ ବଡ଼ି ଯୁଡ଼େ ପକାଲୁ, ହେଟା ମାନେ ତ କିଛି ଭିଡ଼ିଓ ନି କରିନ। ଆଉ ଇଟା ପାତଲଘଣ୍ଟା ଭଜା କରିଦେଇଛେଁ, ଆଜିକା ଭଜା କର୍ମୁ, ବେଶୀ ଇଆଡ଼ୁ ସିଆଡ଼ୁ ନାଇଁ ରାନ୍ଧମୁ, ସାଧା ଖାଏମୁ। ଆଉ ଇଟା କୁବି ଟିକେ ମନିର୍ ଲାଗି ଛାନି ଦେଇଛେଁ, ବେଲେ ଘରେ ସମସ୍ତେ ଟିକେ ଟିକେ ଖାଏମୁ। ଆଉ ଦେଖୁନ୍, ବାଇଗଣ ଭାଜିଛେଁ ପୁରା ବଢ଼ିଆ ଫଡ଼ା ଫଡ଼ା କରି। ଆଉ ଇଟା ବଡ଼ି ଭାଜ୍ମି, ଆଉ ଦାଏଲ୍ ହେଲାନ, ଆଉ ଇଟା ଟିକେ ଟିକେ ଅଛେ, ହେଇଗଲେ ମୋର୍ ରନ୍ଧା ବି ସର୍ବା। ଆଜି ପୁରା 12 ପାଖାପାଖି ହେଇଗଲାନ ଆଜି ରନ୍ଧା ଆମର୍। ତ ଇଟା ନି କୁନ୍ଦ୍ରୁ ପାତଲଘଣ୍ଟା ଇଟା ଟିକେ ଖଟା କରୁଛେ, ଆର୍ ସେ ବଡ଼୍ ପାତଲଘଣ୍ଟା ଟିକେ ବି ଖଟା ନି କରବାର୍। ତ ପାତଲଘଣ୍ଟା ଭଜା ବି ପୁରା ସଫ୍ଟ ହେଇଗଲାନ, ଆରୁ ସୁର୍ଷୋ ଟିକେ ଦେଇ ଦେଇଛେଁ ଆର୍ ଭାଜିଛେଁ। ରନ୍ଧା ସଇଲା, ବାଇଗଣ ଭଜା, କୋବି ଚିପ୍ସ, ଆଉ ଯେ ଇଟା ହଉଛେ ଆମର୍ ଦୁକାନର୍ ମୁଗ୍ ଦାଲ୍ ରାନ୍ଧିଛେଁ, ପାତଲଘଣ୍ଟା ଭଜା, ବଡ଼ିକେ ଏନ୍ତା କରି ଭାଜିଛେଁ। ଆର୍ ଛାନି ଦେବେ ବେଲେ ନିକେ ଚିଟକିରି ଖାଇଲେ ଭଲ୍ ହେତା ନି ଲାଗେ, ବେଲେ ନିକେ ଏନ୍ତା ଟିକେ ଟିକେ କଞ୍ଚା କଞ୍ଚା ଏନ୍ତା ଥିଲେ ନିକେ ବଢ଼ିଆ ଲାଗ୍ସି। ଆଉ କୁନ୍ଦ୍ରୁ ସନ୍ତଲା କରିଛେଁ। ଆଉ ଯେ ଇଟା ନିକେ ସକାଲେ ଚନା ଆଲୁ ତରକାରୀ ରାନ୍ଧିଥିଲି, ମଟର ଚନା ଆଲୁ ଆଉ ଚକେଲ୍ କରିଥିଲି, ଦାଲ୍ ଚଟନି କରିଥିଲି, ହେଟା ତ ଭିଡ଼ିଓ ନି କଲ ଚକେଲ୍ କଲାଟା। ତ ଟିଫିନ୍ରଟା ଏଟା ତରକାରୀ ଏତେ ବଞ୍ଚିଛେ, ନାନୀ ପରେ ଖାଇବେ, ତାହାକୁ ବଢ଼ିଆ ଟେଷ୍ଟି ଲାଗଲା ଯେ। ଆଉ ସରସରା କରି ହେଇଛେ କି ନି, ମସଲା କମ୍ ଦେଇଛେ, ଆଉ ଯେ ମଟର ଚନା ଆଲୁ ଉଲା ପୁରା ବଢ଼ିଆ କରି ହେଇଛେ ବୋଲେ, ଲଟପଟ ହେଇଛେ ବୋଲେ ତାହାକୁ ବଢ଼ିଆ ଲାଗଲା। ତ ମୋର୍ ରନ୍ଧା ଏତେ ସରଲାନ, ଆଉ ଗୁଟେ ବଢ଼ିଆ ଜିନିଷଟେ ବନଉଛେ। ତ ଇଟା ହଉଛେ ଦାଲ୍ ଚଖନା, ବୋଇଲେ ରାତିରେ ମୁଗ୍ ଦାଲ୍ ଗୁର୍ଦୁଟେ, ବୋଇଲେ ଗୁର୍ଦୁ ବୋଇଲେ ଏତେ ଅଗଲି ହେଇଥିଲା। ବୋଇଲେ ଇଥିରେ ଦେଇ ଦେଇଛେ ନି, ଏଟାକେ ଆଗ ତ ପାଏନ୍ ଟିକେ ଦେଇଦେଲି, ବସେଇଦେଲି। ଆରୁ ତାପରେ ଆମୁଲ ଦୁଇ ତିନି ଖଣ୍ଡ ଦେଇ ଦେଇଛେଁ। ତାପରେ ଇଟା ମିର୍ସିଙ୍ଗା ପତର ପକେଇ ଦେଇଛେଁ କଞ୍ଚାଟା, ଆଉ ଯେ କଞ୍ଚା ମିର୍ଚା କଞ୍ଚାଟା ଦେଇ ଦେଇଛେଁ। ଆଉ ଏଇଥିରେ ମୁଇଁ ଚିନି ଟିକେ ବି ଦେଇଛେଁ। ବୋଇଲେ ଏନ୍ତା କରି ଇଟା ଚାଖନା ବନାସନ୍, ବୋଇଲେ ଇଟା ଚଟପଟା ଲାଗ୍ସି, ବହୁତ ଟେଷ୍ଟି ଲାଗ୍ସି। ଇଟା ବାସି ଭାତେ ନିକେ ବହୁତ ଭଲ୍ ଲାଗ୍ସି। ବାକି ଲେଟ୍ ହେଲେ ବାସି ଭାତ ଖାଇବାକେ ଇଚ୍ଛା ନି ଲାଗେ। ବୋଇଲେ ରାଗ୍ କରବା, ଖଟା କରବା, ଆଉ ମିଠା ମିଠା ଟିକେ ଟିକେ କରବା, ଆଉ ମିର୍ସିଙ୍ଗା ପତର ବାସ୍ନା ଆଏବା। ଆଉ ପଞ୍ଚଫୁଟନ୍ ଥିଲେ ତ ପରଝି ଦେଲେ ହେସି, ଆମର୍ ପଞ୍ଚଫୁଟନ୍ ସରିଯାଇଛେ ଆଜିକା, ତ ହେଟା ସରିଗଲେ ଆରୁ କେନ୍‌କେ ଏତେ ଆଡ଼ଜଷ୍ଟ କରିଦେଲେ ଗଲା ପଟେ। ତ ଏଇଟା ପୁରା ଶୁଖା ହେଇଯିବା, ଚୁଟଚୁଟା ହେଇଯିବା ତାର୍ ମାନେ। ନୁନ୍ ନାଇଁ ଦେଇ, ଆଉ ନୁନ୍ ଯେହେତୁ ଲାଗିଛେ, ଆଉ ଆମୁଲରେ ବି ଟିକେ ଟିକେ ନୁନ୍ ଲାଗିଥିଲା କି ସେଥିର୍ଲାଗି ନି ଦେଇ। ତ ଏଇଟା ଖଟା ଖଟା ଲାଗୁଥିଲେ ଭଲ୍ ଲାଗ୍ବା ପରେ। ତ ମୋର୍ ରନ୍ଧା ସରିଲାନ ଇହାଦେ ଏଇଟା। ଆଗକୁ ପୁରା ରନ୍ଧା ଘର ସଫାସୁଫି କରସି। ରନ୍ଧା ବଢ଼ା ଏଇଟା ସରିଲା। ଆଉ ଏଇଟା ନିକେ ଶାଗୁ ଟିକେ ବୁତରେଇଛେଁ। ଆଉ ଏଇଟା ସକାଲୁ ବୁତରେଇଥିଲି ଛୋଟ୍ ଛୋଟ୍ ଶାଗୁ, ଏଇଟା ଗିନେ ବୁତରେଇ ଥିଲା ଏଡ଼େ ଗିନାରେ ଗିନେ। ବୋଇଲେ ଏଇଟାକେ ବସାମା, ଏଥି ବହୁତ ବଢ଼ିଆ ଜିନିଷଟେ ବନାମା ପହେଲା କରି। ବୋଇଲେ ଏଇଟାକେ ଆଗ ସିଝେଇ ଦେସି ପାନି ଟିକେ ଦେଇକରି। ଆମର୍ ଶାଗୁ ନିକେ ପୁରା ଅଧା ହେଇଗଲାନ, ପୁରା ହେଇଗଲା ବାଗିର୍ ହେଇଗଲାନ। ତ ଆମେ ଏଥିରେ ନି, ଏଇଟା ତ ନି ହେବାର୍ ତାଲି। ତ ମୁଇଁ ନିକେ ଆଲୁକେ ପୁରା ଏଇଟା ସେ ଆମର୍ କାକେର୍ କୁରା ବାଗିର୍ କାକେର୍ କୁରାରେ କୁରି ଦେଇଛେଁ, ଆର୍ ପାନି ପକେଇ ଦେଇଥିଲି। ତ ଏଇଟାକେ ଏନ୍ତା କରି ଲଗାମା, ଏଇଟା ଆଲୁ ଦେମା। ଆଜି ଏନ୍ତା କରି ଏଇଟା ମୁଇଁ ପକାମି ବଡ଼ି। ତ ମୁଇଁ ନିକେ ଗିନାରେ ଗିନେ ଦେଇଥିଲି ବୋଇଲେ ନିକେ, ଏଇଟା ଆଲୁ ଛୋଟ୍ ଛୋଟ୍ଟା, ଏଇଟା ତିନି ଚାରିଟା ଦେଇଛେଁ। ତ ଏଇଟା ସବୁକେ ଏନ୍ତା କରି ଲଗେଇ ଦେସି ଆମେ। ତ ଦେଖୁନ୍, ଆଲୁକେ ଲଗେଇ ଦେଲିନ, ଆଉ ଏଟାକେ ସିଝବାକେ ଟିକେ ଛାଡ଼ିଦେମା, ଆଉ ଟିକେ ମୁଟା ବି ହେବା। ଆର୍ ଏଥିରେ ନିକେ ଲାଗ୍ବାର୍ ଏତେ ନୁନ୍ ଦେଇଦେମା। ଆଉ ଏନ୍ତା କରି ପାପଡ଼ କଲେ ନି ବଢ଼ିଆ, ପୁରା ବହୁତ ଟେଷ୍ଟି ଲାଗ୍ସି। ଆଲୁ ପୁରା ଆଲୁକେ ପେଷ୍ଟ ନି କରି ପୁରା ତାମାନେ କୁଟି ଦେଇଛେଁ କାକେର୍ କୁରା ବାଗିନ୍ ସେ ବଡ଼ ସାଇଡ୍ ଆଡ଼େ। ତ ହେଟା ହିଟରରେ ବସେଇଥିଲି, ଲାଇନ୍ ପଲେଇ ଗଲା। ଆଉ ଏଟା ଆଉ ଟିକେ ହେବା ତାଲି। ଆଉ ଏଥିରେ ନୁନ୍ ତ ଆଗ ଦେଇ ଦେଇଥିଲାନ ନି, ତାପରେ ଦେଇଦେମା ଜିରା। ଆଉ ଏଥିରେ ନିକେ ଏନ୍ତା ଜିନିଷ୍ ମାନେ ଯଦି ଦେଇଥିବେ ବୋଇଲେ ନିକେ ଚାବି ହେଲେ ନିକେ ବୋଇଲେ ଭାଜି ଦେବେ, ଛାନଲା ବେଲକେ ଗୁଟେ ଗୁଟେ ଯେନ୍ ଚାବବେ ନିକେ ବହୁତ ଟେଷ୍ଟି ଲାଗ୍ସି ଏଟା। ଆଉ ଏଥିରେ ନିକେ କୁଟଲା ମିର୍ଚା, ତ ଶୁଖା ମିର୍ଚାକେ କୁଟି ଦେଇଛେଁ ମୁଇଁ। ତ ମିର୍ଚା ଗୁଣ୍ଡ ବି ଦେବେ, ବାକି କଲର୍ ଇଟା ହେବା, ଇଟା ଗୁଟେ ଗୁଟେ କରି ତାମାନେ ଦିଶବା ଏଥିରେ। ତ ଗାଢ଼ା ହେଇଯିବା ପୁରା। ବୋଇଲେ ଏଥିରେ ଦେଇଦେମା ରାଇସ୍ ଟିକେ ଦେଇଦେମା, ଏଇଟାକେ ମିଶାମା। ତ ଇଟା ଘାଣ୍ଟବାର୍ ଟିକେ ଲେଟ୍ ହେଲା, ରନ୍ଧାବଢ଼ା ସରଲା ଆର୍ କଲି ତ ସେଥିର ଲାଗି ବୋଇଲେ ନି, ଏଇଟା ଇହାଦେ ଖରାରେ ଦେଇ ଦଉଛେଁ। ଆଉ ଏନ୍ତା କରି କରବେ ପାପଡ଼, ଏତେ ଟେଷ୍ଟି ଲାଗ୍ସି ଯେ ନି କହୁନ। ଏଇଟା ଥଣ୍ଡା ହେଲା ପରେ ଏଇଟା ସବୁ ଜରି ମାନକୁ ଦେଇ ଦଉଛେଁ। ଆଉ ଜରିରେ ଏତେ ହେଇଗଲା, କମ୍ କରିଥିଲି। ଆଉ କମ୍ କମ୍ କରିକରି କରବେ ବୋଇଲେ ବହୁତ ଭଲ୍ ହେସି। ଆର୍ ଜହ ଜହ କରିଦେବେ, ଫିକ୍ନା ଗୁଡ଼ା ଯାଇକରି ଇଆଡ଼େ ସିଆଡ଼େ ହେଇଯାଏସି। ତ ଇଟା ତ ଦିନେକେ ନି ଶୁଖେ ବୋଇଲେ ଇ ଭିଡ଼ିଓରେ ଇ ପାପଡ଼ଟା ଦେଖି ନି ପାର, ଅଲଗା ନେକ୍ସଟ ଭିଡ଼ିଓରେ ଶୁଖଲା ପରେ ନିକେ ମୁଇଁ ଦେଖାମି ପାପଡ଼କେ ପୁରା, ଆରୁ ଛାନି କରି ବି ଦେଖାମି କେନ୍ତା ହେବା ଯେ। ତ ଇନ ଇ ଭିଡ଼ିଓକେ ରଖୁଛେଁ।